ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆପଣମାନଙ୍କୁ ଫେର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ତ ଫ୍ରେଣ୍ଡସ୍, ଆଉ ଦେଖୁନ୍, ଇଟା କିନେ ମୁଇଁ ସକାଲୁ ସକାଲୁ ବ୍ଲଗ୍ ଷ୍ଟାର୍ଟ କରିଦେଲିନ। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଇଟା କିନେ ମୁଇଁ ଇଟଲି ଛାଞ୍ଚ ବାହାର କରି ପକାଲି ମୋରଟା, ବୋଇଲେ ମୋର୍ ଆନଲାଟା କହନ। ତ ଦେଖୁନ୍, ଗୁଟେ ଥି ଅଛେ ପାଞ୍ଚଟା, ଗୁଟେ ଥି ଅଛେ ସାତଟା, ଗୁଟେ ଥି ଅଛେ ଚାରିଟା। ତ ଏନ୍ତା ହେଇକରି ମୋର୍ ଇଟଲି ଛାଞ୍ଚଟା ଅଛେ। ଆଉ ଯେନ୍ ଇଟଲି ଛାଞ୍ଚଟା ଥିଲା ନା, ମାନେ ମୋର୍ ଶାଶ୍ ଘରଟା, ତ ସେଥି ମୁଇଁ କରୁଥିଲି। ବାକି ସେଟା କିନି ବାବୁ ଏନ୍ତା ବଜେଇ ବଜେଇ କରି କିନି ସେଟା ତାର୍ ମାନେ ସେ ମଝିଟା ମାନେ ହିଟେଇ ଦେଲା, ମାନେ ସେଟା ହିଟି ଗଲା, ମାନେ ହେନ୍ତା ଏକା କରସି, ସେ ଗିନି ବାଗିର୍ ବଜାସି ଧରି କରି। ତ ସେଟା କିନି ହିଟି ଗଲା ବେଲେ କିନି ଭାବଲି କି ମୋରଟା ବାହାର କରି ପକାସି ବୋଲିକରି। ତ ଦେଖୁନ୍, ଆଉ ଏଥିରେ କିନି ଫଟାଫଟ ସେ ବହୁତଟେ ଇଟଲି ବି ବାହାରି ଯିବା। ତ ନୂଆଟେ, ତ ସେଥିଲାଗି କିନି ମୁଇଁ ମାଜି ମୁଜା ଟିକେ ଦଉଛେ। ଆର୍ ନୂଆ ଥି କିନି ନେ ବି କରବାର୍ କଥା, ଟିକେ ସ୍ମେଲ୍ ବି ଆସେ ଆଉ ଭଲ୍ ବି ନାଇଁ। ଆଉ ହେଥିଲାଗି କିନି ମାଜି ମୁଜା କରି ସବୁ ଜିନିଷ୍ ଥି ରନ୍ଧା ବଢ଼ା କରବାର୍ କଥା ନୂଆ ଜିନିଷ୍ରେ। ଆଉ ମୁଇଁ କିନି ଗଧା ବୁଡ଼ା ନୁହେଁ କରେ ଫ୍ରେଣ୍ଡସ୍, ସତ୍ କଥା କହେବାର୍ କେ ଗଲେ। ଆଉ ଟିଫିନ୍ ବନାବାର୍ ଥିଲେ ନା ମୁଇଁ କିନି ପଛେ ହିଁ ଗାଧସି, ଟିଫିନ୍ ପତର୍ ବନାସି, ଆଉ ଛୁଆକେ ଖୁଏଇ ଖୁଆ ଦେସି, ଆଉ ତାର୍ପରେ ଯାଇକିରି ମୁଇଁ ବନାସି। ଆଉ କିନି ମୋର୍ ଭଞ୍ଜା ଘରେ ବି ଆସିଛନ୍, ମାନେ ମୋର୍ ଡେଢ଼ ଶାଶ୍ ଘରେ, ବଡ଼ ଡେଢ଼ ଶାଶ୍ ଘରେ ଆସିଛନ୍ ନାନୀ ଘରେ। ତ ସେଥିର୍ଲାଗି ବୋଲି ବି ଆଉ ଛୁଆମାନଙ୍କୁ ମୁଇଁ ଖାଇବାର୍ କେ ଦେଇଦେମି। ଆଉ ତାର୍ପରେ କିନି ମୁଇଁ ଗାଧି ବୁଡ଼ି ଯିମି। ଆଉ ଦେଖୁନ୍, ଏନୁ କିନି ମୁଇଁ ଇଟଲି ବନେଇ ପକାମି, ପାଏନ୍ ପୁନି ବସେଇଦେଲିନ। ଆଉ ଇଥି ବନେଇ ଟିକେ ପାଏନ୍ ବି ଲାଗ୍ବା, ଯେହେତୁ ବଡ଼ଟା ବେଲେ ପାଏନ୍ ବି ଟିକେ ଜହ ଦେବାର୍ ପଡ଼ବା କହନ। ଆଉ ଫ୍ରେଣ୍ଡସ୍, ଦେଖୁନ୍, ଆଉ ମୁଇଁ କିନି ଇନୋ ପାଉଡର ଗୁଟେ ଦେଇଦେମି, ଆଉ ସକାଲେ ନ ପିସାଲି କହନ, ମାନେ ବିରି ଚାଉଲଟା, ତ ଇନୋ ଗୁଟେ ଦେଇଦେବ କିନି ମସ୍ତ ପୁରା ଫୁଲି ଫୁଲି ଯାଏସି, ମାନେ ଲେମନ୍ର। ତ ଆପଣମାନେ ବି ଏନ୍ତା କରବେ ଦେଖିବେ। ଆଉ ବହୁତ ଲୋକର ପ୍ରୋବ୍ଲେମ୍ ବି ଥିସି କି ଇଟଲିଟା କାଏଁ ହେଲେ ନାଇଁ ଫୁଲବାର୍, ଆଉ ସାଙ୍ଗେ ସାଙ୍ଗ କଲେ ନାଇଁ ହୁଏ, ଏନ୍ତା ବୋଲସନ୍। ତ ଏନ୍ତା କିଛି ନାଇଁ, ଆପଣମାନେ ଆରାମସେ ରାତି ବି ମାନେ ଭାବବେ କି ମୁଇଁ ବନାମି କାଲି ସକାଲେ ଇଟଲି ବୋଲି, ତ ଆରାମସେ ବିରି ଚାଉଲ ବତୁରେଇ ଦେବେ, ସକାଲେ ଖାଲି ଇନୋ ପାଉଡର ଗୁଟେ ଦେଇଦେବେ, ଏତ୍କି ନ ଆରାମସେ ଆପଣମାନଙ୍କର ଇଟଲି ଫୁଲି ଫୁଲି କରି ବନିଯିବା। ଆଉ ପୁରା ସଫ୍ଟ ବି ବନିଯିବା। ଆଉ ଇନୁ ଦେଖୁନ୍, ବାଦାମ ଭାଜିଦେଲି, ଟମାଟର, ଲେସୁନ୍, ଅଦା, ମିର୍ଚା ଗୁଟାକେ ବାଟିଦେମି। ସରି, ମିର୍ଚା ତ ନାଇଁ ଦେଇ, ଛୁଆମାନେ ଖାଇବେ ବୋଲି। ଆଉ ଦେଖୁନ୍, ଇନୁ ତେଲ୍ ଟିକେ ଟିକେ ଦେଇ ଦଉଛେଁ ଇଟଲି ଛାଞ୍ଚତେ, ଆଉ ଇଟଲି ଦେଇଦେମି। ଆଉ ମାନେ ଇଟଲିର ବେଟରଟା ଦେଇଦେମି। ଆଉ ବହୁତ ମାନେ ଭଲସେ ପୁରା ମାନେ କିନି ଉସ୍କି ବି ଯାଉଥିଲା ଇଟଲି ଛାଞ୍ଚତି। ଆପଣମାନେ ଦେଖିବେ, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ବିଲକୁଲ ବି ସ୍କିପ୍ ନାଇଁ କରବେ। ଆଉ ଯେନ୍ତା ଗରମ ଲାଗୁଛେ ଫ୍ରେଣ୍ଡସ୍, ନାଇଁ କହନ ପୁରା। ଆଉ ଗରମ ଲାଗି ବୋଲି ଜହ ୱିକ୍ ଲାଗୁଛେ ସତେ। ଆଉ ଦେଖୁନ୍, ବସେଇଦେଲି ଇଟଲିକେ। ଆଉ ଇଆଡ଼େ ଦେଖୁନ୍, ତେଲ୍ ଟିକେ, ସୁରଷୋ ଟିକେ, ମିର୍ଚା ଦେଇଦେଲି, ଭୃସଙ୍ଗ ପତ୍ର ଦେଇଦେଲି। ଇଆଡ଼େ କିନି ପରଝି ଦେମି ମାନେ ଚଟନିକେ। ଦେଖୁନ୍, ଆଉ ଏଟା କିନି ଏନ୍ତା ବହଲ୍ ଜିନିଷ୍, ଏଟା ବହୁତ୍ ପୁରା ଝୋଲ୍ ବନି ପାରବା। ପାଏନ୍ ଟିକେ ବନେ ଟିକେ ଦେଇଦେବେ ଆରାମସେ, ଆଉ ନୁନ୍ ଟିକେ ସ୍ୱାଦ ଅନୁସାରେ ଦେଇଦେବେ, ଆର୍ ହଲ୍ଦି ଥିପେ ବାଗିର୍ ଥିବେ। ତ ଦେଖୁନ୍, ଇନୁ ମୋର୍ ଭଞ୍ଜା ଆଉ ସାଇ ବେଟା ଘରେ ଟିଭି ଦେଖୁଛନ୍, ଭୂତ୍ର କାର୍ଟୁନ୍ ଦଉଛେ, ତ ସେଟା କାର୍ଟୁନ୍ ଦେଖୁଛନ୍। ଆଉ ସାଇ ବେଟା ତ ନାଇଁ କନ ମନ୍ ଧ୍ୟାନ୍ ଦେଇକରି ପୁରା ଦେଖୁଛେ ଦେଖୁନ୍। ଆଉ ତାକେ ବହୁତ ଶୋଗଡ଼େଟେ ଅଛେ, ଡରେ ବି ନାଇଁ, ଭୂତ୍ ଦେଖିମି ବୋଲତେସି ଖାଲି। ଆଉ ମତେ ଭୂତ୍ ଲଗେଇ ଦେ କହୁଥିବା ଖାଲି। ଆଉ ଇନୁ ଦେଖୁନ୍, ଇଟଲି କେନ୍ତା ପୁରା ଫୁଲି ଫୁଲି କରି ବନିଛେ, ପୁରା ଫାଟି ଫାଟି ହେଇଛେ। ତ ଫାଟି ଯାଇଥିବା ବେଲେ ବି ଜାନବେ କି ପୁରା ଇଟଲିଟା ବଢ଼ିଆ ବନିଛେ ବୋଲି। ଆଉ ଆଡ଼େ ଦେଖୁନ୍, ଚଟନିଟା ପୁରା ଫୁଟି ଆସଲାନ। ଆଉ ଏଇଟା କିନି ଅଲଗେଇ ଦଉଛେଁ, ଆଉ ବହୁତ ସତର୍କରେ ସହିତ ଏଇଟା ଅଲଗାଲେ ଏକିର୍ କାଏଁ ବେଲେ ପୁରା ହାତକେ ଯେନ୍ ତାର୍ ଭାପଟା ଏସି ନା, ପୁରା ଜଲି ଯାଏସି। ଆଉ ମତେ କିନି ଫ୍ରେଣ୍ଡସ୍ ବିଲକୁଲ ବି ଭଲ୍ ନାଇଁ ଲାଗବାର୍ କହନ, ବାକି ବି ସବୁ କରବାର୍ କେ ପଡୁଛେ। ଆଉ ଆପଣମାନଙ୍କୁ ପଛେ ଫେର୍ କହେମି କାଣା ହେଇଥିଲା କାଣା ନାଇଁ। ଆଉ ଖାଲି ଭଲ୍ ନାଇଁ ଲାଗବାର୍ ବେଲେ ନାଇଁ ହୁଏ। ଆଉ କହେମି ବି ଆପଣମାନଙ୍କୁ ସବୁ କଥା। ଆଉ ଏନ୍ ଦେଖୁନ୍, ଦେଇ ଦେଇଛେଁ ସାଇ ବେଟାକେ ଆଉ ଭଞ୍ଜାକେ, ଖାଉଛନ୍ ବସିକରି ଦୁଇ ଭାଇ ଭାଇ। ଆଉ ଏନ ସାଇ ବେଟାକେ କେନ୍ତା ଲାଗୁଛେ କହୁଛେଁ, ଦେଖୁନ୍ କେନ୍ତା ମସ୍ତ ବୋଲି କହୁଛେ ହାତେ। ଆଉ ସାଇ ବେଟା ବି ଏବେ ଜାନଲାନ ଭିଡ଼ିଓ ବାବଦେ ଯେ ମା ଭିଡ଼ିଓ କର୍, ମୁଇଁ ଖାଉଥିମି କହେସି। ଆଉ ଏନୁ ଗରମା ଗରମ ଚା ବି ବସେଇ ଦେଇଛେଁ। ଆଉ ଭଏସ୍ ଓଭର୍ ଦେବାର୍ କେ ବି ମତେ ବିଲକୁଲ ବି ଭଲ୍ ନାଇଁ ଲାଗବାର୍ କହନ। ବାକି ବି କିନି ମୁଇଁ ଭଏସ୍ ଓଭର୍ ଦଉଛେଁ, ବାଧ୍ୟ ହେଇକରି ଭିଡ଼ିଓଟା କରିଛେଁ ବୋଲିକରି। ଆଉ ନୁଇଁ ଗାଧେଁ ତାହେଲେ ଫ୍ରେଣ୍ଡସ୍ ମୁଇଁ, ଆଡ଼େ ପାଏନ୍ ପୁନି ଟିକେ ଭରି ଭୁରା ଦଉଛେଁ, ଫ୍ରିଜ୍ ଥି ଭରି ଦେମି ବେଲେ ଟିକେ ଥଣ୍ଡା ହେଇଯିବା। ଆଉ ଯେ ଗରମ ମାନେ ଫିଲ୍ଟରର ପାଏନ୍ ବି କିନି ପୁରା ଗରମ ଲାଗିଯାଏସି ଖରା ମାସେ। ଆଉ ଆଜିକା କିନି ଗାଧବାରଟା ମୋର୍ ଲେଟ୍ ହେଇଗଲାନ, କାଏଁଯେ ବେଲେ କିନି ଟିଫିନ୍ ପତର୍ ବନା ବନା ଟିକେ ଲେଟ୍ ହେଇଯାଏସି ଗାଧବାରଟା। ପାଏନ୍ ଭରିଦେଲି, ଏଇଟା ଦେଖୁନ୍ ମେସିନ୍ ଟିକେ ପୁଛି ପୁଛା ଦଉଛେଁ। ଆଉ ଯେତେ ଗୁଣ୍ଡ ଯେ ଦେଖୁନ୍, ଆପଣମାନେ ଦେଖିପାରୁଥିବେ କେତେ ଗୁଣ୍ଡ ପୁରା ହେଇଥିଲା ଯେ। ତ ଫ୍ରେଣ୍ଡସ୍, ଆଉ ଟିଫିନ୍ ପତର୍ ଖାଇସାରିଲି। ଆଉ ବାସନ ବି ସବୁ ମାଜି ଦେଲିନ। ଆଉ ଦେଖୁନ୍, ଏଟା ଜୁସ୍ ପିଇମି ଆଜି ମୁଇଁ, ମାନେ ORSର ଅରେଞ୍ଜ ଫ୍ଲେଭରର ଜୁସ୍। ତ ମାନେ ORS କଣ? ତ ମାନେ ଯେନ୍ଟା କି ଆମେ ଗୁଲି କରି ନେ ପିଉଁ, ତ ଏଇଟା ଟିକେ ବେଶୀ ଭଲ୍ ଲାଗ୍ସି। ତ ଏଇଟା କିନି ସାଇ ବାବା ମୋର୍ ଲାଗି ଆନିଦେସନ୍। ତ ଫ୍ରେଣ୍ଡସ୍, ଆଉ କାଲିକା କିନି, ମାନେ ମୁଇଁ ସାଙ୍ଗେ ସାଙ୍ଗ ମତେ କିନି ଭଲ୍ ନାଇଁ ଲାଗୁଥି, 2 ଦିନ ବାଗି ହେବା। ଫିର୍ ବି କିନି ମୁଇଁ କାମ କୁମି କରୁଥିଲି, ମାନେ ଫିର୍ ମାନେ ଠିକ୍ ଥିଲା। ବାକି କାଲିକା କିନି ବେଶୀ ସେ ବେଶୀ ମତେ ଭଲ୍ ନାଇଁ ଲାଗଲା। ତ ମୁଇଁ ଭାବୁଥିଲି କି ଥଣ୍ଡା ଲାଗି ମତେ ଏନ୍ତା ଲାଗୁଥିବା ବୋଲି କରି। ବାକି କିନି ନୁହେଁ ସେ, ମୋର୍ BPଟା ଲୋ ହେଇଯାଇଛେ, ଆଉ ମାନେ ପାନି ଅଂଶଟା ଟିକେ କମି ଯାଇଛେ। ମାନେ କାଣା ହଉଛେ ନା, ଆମର୍ ବଡିରେ ସବୁବେଳେ ଗରମ ଲାଗି ଝାଲ ହଉଛେ, ତ ଯେତେ ଝାଲ ଦେମା ଆମେ ସେତେ ପାଏନ୍ ପିଇବାର ଜରୁରୀ ଏ। ଆଉ ଆପଣମାନଙ୍କୁ ମୁଇଁ କାଣା କହେମି, ମୁଇଁ ତ ସବୁବେଲେ ଗାଲି ଖାଉଛେଁ। ଆଉ ଯେନ୍ତା କାଲି ଡକ୍ଟର କହିଲେ, ସାଇ ବାପା ତ ବହୁତ ଟେନସନ୍, ଆଉ ଘରେ ବି ସେ ଜାଣିଥିଲେ ନା ତୋର୍ ପାନିର କମ୍ ଅଛି ବୋଲିକରି। ତ ପାଏନ୍ ନାଇଁ ପିଇବାର୍ ବି ଭଲସେ ବୋଲିକରି। ଆଉ ଖରା ମାସେ ନା, ସବୁ ମାସେ ପାଏନ୍ଟା ବହୁତ ଜରୁରୀ ଆମର୍ ଦେହ୍ ଲାଗି। ବାକି ଖରା ମାସେ ମେନଲି ବେଶୀ ଝାଲ ଦେସି ନା, ତ ସେଥିର୍ଲାଗି ଯେତେ ଝାଲ ପିଇବା ସେତ୍କି ଆମେ ପାଏନ୍ ପିଇଲେ କି ମେକଅପ୍ ହେଇପାରବା। ତ ହେନ୍ତା କଥା ଫ୍ରେଣ୍ଡସ୍, କାଲିକା ମୁଇଁ ଗଲି ଡକ୍ଟର ପାଖକେ, ତ ମତେ କିନି ଦେଖିଲେ, BP ଉପା ଚେକ୍ କଲେ, ଆଉ ଯୁଡ଼େ ସାଲାଇନ୍ ଦେଲେ, କହିଲେ ଆଉ ଏନର୍ଜି ଜେଲ୍ ପାଉଡର ବି ପିଇବାର୍ ଲାଗି କହିଲେ, ଆଉ ପାନି ପୁନା ଟିକେ ଭଲ୍ କରି ପିଅ, ନାଇହେଲେ ଆଉ ବି ମାନେ ସୋଡ଼ିୟମ୍ ପୋଟାସିୟମ୍ ତମର୍ କମ୍ ହେଇଯିବା ବୋଲି କରି କହିଲେ, ଆଉ ଗାଲି ବି ଦେଲେ ବହୁତ୍, ଆଉ ପାଏନ୍ ପିଇବାର୍ କାଏଁ ଯେତେ ହେଲୁଆ ହଉଛ ବୋଲି କରି। ଆଉ ସାଇ ବାପାର୍ କଥା ତ ନାଇଁ କହନ, ଯେତେ ଗାଲି ଦଉଛନ୍ ସବୁବେଲେ ଯେ। ହେନ୍ତା କଥା। ତ ଚାଲୁ ଟିକେ ପିଇ ପକାମା। ଆଉ ମୋର୍ ବାଗିର୍ ଭୁଲ୍ କେହି ବି ନାଇଁ କରୁନ୍, ମେନଲି ଖରା ମାସେ ପୁରା ବେଶୀ ସେ ବେଶୀ ପାଏନ୍ ପିଉନ୍। ଆଉ ଆମର୍ ମାନେ ଲେଡ଼ିଜ୍ ମାନଙ୍କର୍ ମାନେ କାମ୍ ବୁତା ଯେତେ ଯେ ଆମେ କିନି ଭୁଲି ଯାଏସୁଁ ବହୁତ, କେତେ ଜଣ ଅଛନ୍ ଯେ, କେତେ ଜଣ ତ ବହୁତ କେୟାର ବି କରସନ୍ ତାକର୍ ଦିହିକେ ନେଇକରି, ବାକି କେତେ ଜଣ ଅଛନ୍ ଯେନ୍ ମାନେ କି କେୟାର ବି ନାଇଁ କରନ୍, ଯେନ୍ତା କି ମୁଇଁ, ମୋର୍ କିଛି ବି ମୁଇଁ କେୟାର ନାଇଁ କରେ, ମାନେ ଛୁଆ ପୁତା କୁଟୁମ୍ବାଟୁ ଏମିତି ମୁଇଁ ଗୁନ୍ଦଲେଇ ଯାଏସି ସତେ, ରନ୍ଧା ବଢ଼ା ହେନ୍ତା କରି। ତ ଲେକିନ୍ କେୟାର କରବାର୍ ବହୁତ ଜରୁରୀ ଆମର୍ ବଡିର ବି। ତ ଏନ୍ତା ଆପଣମାନେ ବି ଜୁସ୍ ମାନେ ପିଉନ୍, ORS juice, ତାପରେ ମାନେ ଏନର୍ଜି ଜେଲ୍ର ଗୋଟେ ପାଉଡର ମିଲସି, ସେଟା ବି ପାନି ଗୁଲି କରି ପିଉନ୍, ଲେମ୍ବୁ ପାନି ପିଉନ୍, ଆଉ ସାଧା ପାନି ବି ସବୁବେଲେ ପିଉଥାଉନ୍ କାମ କରବାର୍ ସାଙ୍ଗେ ସାଙ୍ଗେ, ତ ଆପଣମାନଙ୍କର ବି ବଡିଟା ମାନେ ୱିକ୍ ନାଇଁ ହୁଏ। ତ ହେନ୍ତା ସମସ୍ତଙ୍କର ସାଙ୍ଗେ ହେସି, କାମ ବୁତା କରି କରିକିନି ଆମେ ଭୁଲି ଯାଏସୁଁ, ବାକି ଧ୍ୟାନ ଦେବାର୍କେ ପଡ଼ବା। ତ ଏଇଟା ଫ୍ରେଣ୍ଡସ୍ ଆପଣମାନଙ୍କୁ ମୁଇଁ ବତାବାର୍ ଥିଲା। ତ ଟିକେ ପିଇମା। ତ ମତେ କିନି ଫ୍ରେଣ୍ଡସ୍ କିଛି କାମ କରବାକେ ବି ନାଇଁ ଲାଗଲା, ମାନେ ରାନ୍ଧ ବାଢ଼ କିଛି ବି ନାଇଁ, କପଡ଼ା କାଚବାକେ ମନ ନାଇଁ ଲାଗେ, ପୂଜା କରବାକେ ବି ମନ କିଛି ବି ନାଇଁ। ତାର୍ ମାନେ ଏନ୍ତା ୱିକ୍ ଲାଗଲା ଯେ ଖାଲି ମୁଇଁ ମାନେ ଶୋଇଥିଲି ନ, ଏମିତି ବି ମୁଇଁ 2-3 ଦିନ ହେଲାନ ଭିଡ଼ିଓ ନାଇଁ ବନାବାର୍ ବି। ତ ବହୁତ ହି ମାନେ ମନ ଭଲ୍ ନାଇଁ ଥିଲା, ତ କିଛି କରବାକେ ଲାଗି ନାଇଁ କା। ତ ଫ୍ରେଣ୍ଡସ୍ ଏନ୍ତା କଥା, ତ ସାଙ୍ଗେ ସାଙ୍ଗେ ଡକ୍ଟର ପାଖକେ ନେଲେ, ସେ ସାଲାଇନ୍ ଯୋଉଟା ଦେଲେ କି ମତେ ଭଲ୍ ଲାଗିଗଲା, ଆଉ ମତେ ଭିଡ଼ିଓ କରବାର୍କେ ବି ଭଲ୍ ଲାଗଲା, ସବୁ କାମ ବୁତା ବି କରବାର୍କେ ମନ୍ ଲାଗଲା। ତ ଏନ୍ତା କା ଫ୍ରେଣ୍ଡସ୍, ଆଉ ଆପଣମାନେ ବି ଆପଣମାନଙ୍କର ଦିହିର କେୟାର କରୁନ୍, ବିଲକୁଲ ବି ମୋର୍ ବାଗିର୍ ନାଇଁ ହୁଅନ୍, ହେଲେ ଆପଣମାନଙ୍କୁ ବି ସାଲାଇନ୍ ଲାଗ୍ବା। ତ ଏନ୍ତା କା। ଭଲ୍ ଲାଗ୍ସି ଏଟା, କଣ ମିଠା ମିଠା ନୁନିଆ ନୁନିଆ ଲାଗ୍ସି, ଯେନ୍ ମାନେ ପିଇଥିବେ ବି ଜାଣିଥିବେ। ତ ଫ୍ରେଣ୍ଡସ୍, ଚାଲୁ ଆଉ ତରକାରୀ ଟିକେ କରିଦେମି, ଆଉ ଚନା ଟିକେ ବତୁରେଇଛେ, ମଟର ଚନା, ଆଉ ମୁସୁରୀ ଦାଏଲ୍ କହେସିନ, କେନ୍ ଦାଏଲ୍ କି? ହଁ, କୁଲୁଦ୍ ଦାଏଲ୍ ଟିକେ ରାନ୍ଧିଦେମି, ଭଲ୍ ଲାଗ୍ସି କୁଲୁଦ୍ ଦାଏଲ୍। ତ ଚାଲୁ, ଆଉ କଥା ଲାଗଲେ ତ ନାଇଁ ହୁଏ, କାମ ମାନେ ଫେର୍ ରହିଯିବା। ତ ସାଇ ବେଟା ତାର୍ ବାପା ପାଖେ ଅଛି, ଆଉ ଭଞ୍ଜା ଘରେ ବି ଆଇଛନ୍, ବେଲେ ମୋର୍ ବଡ଼ ଡେଢ଼ ଶାଶ୍ ଘରେ, ଫେର୍ ନାନୀ ଘରେ, ତ ତାକର୍ ସାଙ୍ଗରେ ଖେଲୁଛେ ତଲେ। ତ ଚାଲୁ, ଭିଡ଼ିଓରେ କଣ୍ଟିନ୍ୟୁ ଥାନ୍, ବିଲକୁଲ ବି ସ୍କିପ୍ ନାଇଁ କରିବେ ଫ୍ରେଣ୍ଡସ୍, ଫାର୍ଷ୍ଟରୁ ଲାଷ୍ଟ ତକ ଦେଖିବେ। ଭିଡ଼ିଓଟା ଯଦି ଭଲ୍ ଲାଗବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିବେ। ଚାଲୁନ୍ ଦେଖମା। ତ ଫ୍ରେଣ୍ଡସ୍, ଦେଖୁନ୍, ଚନା ଆଲୁ ତରକାରୀ ବନାମି। ତ ଚନାଟା ଟିକେ ରାତି ବତୁରେଇ ଦେଇଥିଲି, ଆଉ ଏଇଟା ଦେଖୁନ୍ ଆଲୁ କାଟିଦେଲି ନା, ଏଇଟା ସିଝେଇ ଦେମି ଟିକେ। ଆଉ ତରକାରୀ ଦେଖୁନ୍ ବସିଛି, ଏଇଟା ଫୁଟିଯିବା ଭଲ୍ କରି, ତାରପରେ ହେଇଯିବା ଆମର୍ ତରକାରୀ। ତ ଫ୍ରେଣ୍ଡସ୍, ଏଇଟା ଥିଲା ଆଜିର ଭିଡ଼ିଓ, ଆଉ ବିଲକୁଲ ବି ମୁଇଁ ଆଗକେ କଣ୍ଟିନ୍ୟୁ କରି ନାଇଁ ପାରିଲି। ତ ଫ୍ରେଣ୍ଡସ୍, ରହୁଛେଁ, ଟାଟା, ଲଭ୍ you all, take care, ଫିର୍ ମିଲମା ଗୋଟେ ନ୍ୟୁ ବ୍ଲଗ୍ ଥି।